ଆସୁନ୍ ଆମେ ବନାମା ପୁରା ବାଇଗନ୍ ଖଟା ଗୁଟେ ଏନ୍ତା ମସଲା ଦେଇକରି, ଯେନ୍ଟା କି ଖାଏବାର୍ ଲାଗି ବି ବଢ଼ିଆ ଲାଗ୍ବା, ଆର୍ ତାର୍ ବାସ୍ନାରେ ପୁରା ନି ଖାଏଲେ ବି ପୁରା ତାର୍ ବାସ୍ନାରେ ପୁରା ପେଟ୍ ଭରି ଯିବା। ଯେନ୍ଟା କି ଆମେ ପଖାଲ୍ ଭାତେ, ଶୁଖା ଭାତେ ବି କି ବିନା ଦାଏଲେ ବି ଆମେ ଆରାମସେ ସାନି ସାନି କରି ଆମେ ଭାତେ ଖାଇ ପାର୍ମା। ଆରୁ ପୁରା ସୁନ୍ଦର ବି ଦିଶୁଥିବା, ହେନ୍ତା ଜିନିଷ୍ ଗୁଟେ ବନାମା। ଏଛେନ୍ ତାଜା ତାଜା ବାଇଗନ୍ ମାନେ ମିଲୁଛେ, ପୁରା ଆମେ ଏନ୍ତା କରି ରାନ୍ଧି ଦେଖମା। ମୁଇଁ ଏଟା ନେଇଛେ ମଟର ଚନା ଦିଟା ବାଗି, ଏଟାକେ ଛାଲି ତାର୍ ବାହାର୍ ମଞ୍ଜିକେ ବାହାର୍ କରିଦଉଛେ। ଆରୁ ପୁରା କଷି ବାଇଗନ୍ ଗୁଟେ ନେଇଛେ, ସବୁ ମଞ୍ଜିକେ ମୁଇଁ ବାହାର୍ କରିଦେନି। ବାଇଗନ୍ ଖଟା ତ କେତେ ପ୍ରକାର ବନଉଛନ୍, ସବୁ ବେସର ଦେଇକରି କି ବରି ବାଇଗନ୍ ଦେଇକରି। ଆମେ ଥରେ ଏନ୍ତା କରି ରାନ୍ଧି ଦେଖମା। ଏଟାକେ ମୁଇଁ ଦୁଇ ଫାଲ୍ କରି କାଟିଦେନି, ଟିକେ ପତଲା ପତଲା କରି କାଟ୍ମା, ବେଶୀ ପୁରା ମୋଟା ମୋଟା କରି ନାଇଁ ରଖ୍ମା, ଟିକେ ଟିକେ ପତଲା ପତଲା ହିରି ହିରି କର୍ମା। ଆର୍ ଲମ୍ବା ଲମ୍ବା ରଖିଥିମା। ଏଟା ମୁଇଁ ପାନି ପକେଇଦେନି ଆର୍ ଭଲ୍ କରି ଧୁଇଦେନି। ଏଟା ମୁଇଁ ଚାଁରି ଗୁଟେରେ ଏଟା ଧନିଆ ମଞ୍ଜି, ଧନିଆ ଦେଇଥିନି ଯେ ଏଟା ଟିକେ ବିହନ୍ ହେଇଗଲାନ। ଆମର୍ ଏଟା ହେବା ଆଜ୍ ଏଥିରେ ମସଲା। ମୁଇଁ ଏଟାକେ ତୁଲି ଆନି ଆର୍ ଭଲ୍ କରି ଧୁଇ ଧୁଆ ଦେଲି। ଆରୁ ଏଟା ତାପରେ ମୁଇଁ କଢ଼େଇ ଗୁଟେ ମଡ଼ାଲି, ଆରୁ ତେଲ୍ ଟିକେ ଦେଇକରି ପଞ୍ଚ ଫୁଟଣ ଟିକେ ଫୁଟେଇଦେଲି। ତାପରେ ଏଟା ମୁଇଁ ସେ ବାଇଗନ୍ ଆର୍ ମଟର ଚନାକେ ଦେଇଦେଲି। ଆର୍ ତାପରେ ଲାଗ୍ବାର୍ ବାଗି ନୁନ୍ ଟିକେ ଏଟା ଦେଇଦେଲି। ଆର୍ ଗ୍ୟାସ୍ ଟିକେ ମିଡ଼ିୟମ୍ କରିଥିମା ଆର୍ ଟିକେ ଢାକିଦେମା 3-4 ମିନିଟ୍ ତକ୍। ତାପରେ ଏଟା ମୁଇଁ ନେଇଛେ ପାତଲଘଣ୍ଟା ଦୁଇଟା, ଟିକେ ବଡ଼ ବଡ଼ଟା। ବେଶୀ ଆମର୍ ଏଟା ଖଟା ବି ନାଇଁ କର୍ମା କି ବେଶୀ ଆମର୍ ଆମ୍ବିଲା ବି ନାଇଁ ହୁଏ ଏନ୍ତା କରି ଯଦି ରାନ୍ଧମା ବେଲେ। ତାପରେ ଏଟା ମୁଇଁ ଧନିଆ ବିହନ୍କେ ଏନ୍ତା କରି ବାଟି ଦଉଛେଁ। ଶିଲ୍ରେ ବି ବାଟି ପାରବେ, ବେସର ଯଦି ଦେବେ ବେଲେ ବେସରରେ ବି ବାଟି ପାରବେ। ଆମେ ଖାଲି ସାଧା ଯଦି ଦେମା ବେଲେ ବି ତାର୍ ବାସ୍ନାରେ ପୁରା ବଢ଼ିଆ ଲାଗ୍ବା। ତାପରେ ଏଟା ଟିକେ ସିଝିଗଲା ପରେ ବାଇଗନ୍, ଏଟା ସବୁ ପାତଲଘଣ୍ଟାକେ ଦେଇଦେଲି। ଟିକେ ମତେ ପାତଲଘଣ୍ଟା ଟିକେ ଅଧିକା ବାଗି ଲାଗଲା ଯେ ମୁଇଁ ଟିକେ ବାଗି ରଖିଦେନି ହିରେ ବାଗି। ତାପରେ ଏଟା ମଞ୍ଜିକେ ମୁଇଁ ପୁରା ଆମେ ଟିକେ ପାଏନ୍ ଟିକେ ଦେଇଦେନି ଆର୍ ଏଟାକେ ଦରଦରିଆ କରି ଟିକେ ଆମେ ପିସିଦେମା। ଯେନ୍ ଯଦି ଶିଲ୍ରେ ବି ବାଟି ପାରବେ, ହେଲେ ବେଶୀ ନିଜେ ଟିକେ ବାଗି ମୁଇଁ ଏଟା ଏନୁ ଏନ୍ତା କରି ଚୁପି ଦେଲିନ। ତାପରେ ଏଟା ମୁଇଁ ଫେର୍ ପାରେ 3-4 ମିନିଟ୍ ପରେ ଏଟା ପାତଲଘଣ୍ଟା ବି ଆମର ସିଝିଗଲାନ, ଆମର ବାଇଗନ୍ ବି ସିଝିଯିବା। ତାପରେ ଭଲ୍ କରି ଏଟା ମୁଇଁ ଘାଣ୍ଟି ଦେମି, ଯେନ୍ତା କି ପାତଲଘଣ୍ଟା ଆର୍ ବାଇଗନ୍ ବି ଆମର ଭଜା ହେଇଯିବା। ତାପରେ ଏଟା ମୁଇଁ ପାଏନ୍ ଗରମଟା ଦେଇଦେଲି। ବେଶୀ ଆମେ ପୁରା ବହଲିଆ ନି କର୍ମା କି ପୁରା ଅତି ପାଏନ୍ ବି ନି କର୍ମା, ଟିକେ ଟିକେ ଝୋଲ୍ ଥିବା ବେଲେ ଆମେ ପୁରା ଯଦି ଶୁଖା ଭାତେ ବି ସାନି ସାନି କରି ଏନ୍ତା କରି ଖାଇ ପାର୍ମା। ଏନ୍ତା କରି ରାନ୍ଧି ଦେଖିବେ ଆର୍ ପ୍ଲିଜ୍ ଭଲ୍ ଲାଗବା ବେଲେ କମେଣ୍ଟ ଗୁଟେ କରବେ।